ମାର୍ ଆଗଡ଼େ ପୁଅକେ ହତ୍ୟା। ମୋର ଆଗେ ମାରିଦେଲା ରେ ବା, ମୋର ପଡ଼ିଗଲା, ମୋର ଆର ହୋସ୍ ବିଗିଡ଼ି ଗଲା ରେ ବା। ମୋର ପୁଅକେ ମୋର ଆଗେ ଆଗେ ମାରିଦେଲେ। ଦିନର ଦୁଇ ପହରେ ଘର ସାମ୍ନାରେ ହାନି ଦେଲେ ଜୁଆନ ପିଲାକେ। କିଏ କଲେ ହତ୍ୟା? ହତ୍ୟାର ପଛେ କାଣା କାରଣ ରହିଛି? ଆସୁନ୍ ଜାନମା ପୁରା ଖବର। ଦର୍ଶକ ବନ୍ଧୁ, ଘାଏକେ ଘାଏ ମା ମୂର୍ଚ୍ଛା ହେଇଯାଉଛେ, କାନ୍ଦୁଛେ, ରଡ଼ୁଛେ, ନୁରୁଛେ ଭେଡ଼ିଆ ପିଲାକେ। କେନ୍ତା କରି ହେଲେ ନି କାନ୍ଦବା, କେନ୍ତା କରି ହେଲେ ନି ବାଧବା? 10 ମାସ ଗରଭ ଥିନ୍ ଧରିକିରି ପିଲାକେ ଜୁଆନ କଲା, ଆଉ ଜୁଆନ ବୟସେ ନିଜର ଏକ ସାମ୍ନାରେ ପିଲାକେ ହାନି ଦେଲେ। କେନ୍ତା କରି ହେଲେ ମାର୍ କଲଜାଟା ସହେବା? ଏନ୍ତା ଗୋଟେ ଘଟଣା ଘଟିଛେ ବଲାଙ୍ଗୀର ଠାନେ। ଖବର ଇଟା କି ଗଲା ଶନିବାର ଦିନର ଦୁଇ ପହରେ ବଲାଙ୍ଗୀର ଗୋଟେ କ୍ଲବରେ ରାଜା ବେହେରା ବୋଲିକିରି ଗୋଟେ ଜୁଆନ ପିଲା ସାଙ୍ଗେ ଦୁଇ ଜଣ ବିନୀତ ସେନ ଆଉ ତାଙ୍କର ସହଯୋଗୀ ମଣ୍ଟୁ କରଣ ଘିଚାଟଣା ହେଇଥିଲେ। ସଡ଼ନ ରାଜା ସେନ ଉଠିକିରି ଘରକେ ଦୌଡ଼ି ଆସୁଥିବାର ବେଲକେ ଧାରୁଆ ଅସ୍ତର ଥିନ୍ ହାନି ଦେଇଥିଲେ ଅଭିଯୁକ୍ତ। ତେହରୁ ଟଲି ପଡ଼ିଥିଲେ ରାଜା। পোকা মেলটা মারদে মোর ফটো। ଘରୁ ଡାକିছে, ମାରଛନ୍, କୁଦେ କୁଦେ ମାରଲେ। ରାଜା ବେହେରା ତାଙ୍କର ମାଙ୍କୁ ବଞ୍ଚାବାର ଲାଗି କହିଥିଲେ। ଘରୁ ବାହାରିକିରି ତାଙ୍କର ମା ଦେଖଲା ବେଲକେ ମାର ଆଘେ ଚୋଟ ପରେ ଚୋଟ ମାରି ଚାଲିଥାନ୍ ଅଭିଯୁକ୍ତ। ବହୁତ ଥର ମନା କଲା ପରେ ବି ନାଇଁ ମାନୁଥେ। ତାରପରେ ରାଜା ବେହେରା ଅଚେତ ହେଇଯାଇଥିଲେ। ତାରପରେ ରାଜା ବେହେରା ଅଚେତ ହେଇକିରି ତଲେ ପଡ଼ିଯାଇଥିଲେ। ତାଙ୍କର ମା ତାହାକୁ ବଲାଙ୍ଗୀର ହସ୍ପିଟାଲକେ ନେଇଥିଲେ, ହେଲେ ସେନ ଡାକ୍ତର ତାହାକୁ ମୃତ ଘୋଷଣା କରିଥିଲେ। କାରଣଟା ଗୁଟେ ଟୁକେଲ ଲାଗି ବୋଲି ଜଣାପଡ଼ୁଛେ। ଗୁଟେ ଟୁକେଲକେ ରାଜା ବେହେରା ଆଉ ବିନୀତ ସେନ ପସନ୍ଦ କରୁଥିଲେ, ଆଉ ସେ କଥାକେ ନେଇକିରି ଦୁହେଙ୍କର ଭିତରେ ଘିଚାଟଣା ହେଇଥିଲା, ଆଉ ସେଟା ମୃତ୍ୟୁର କାରଣ ବି ହେଇଥିଲା। ଇଥିର ଉପରେ ଆପଣମାନଙ୍କର କାଣା ମତାମତ ରହିଛେ ଯେ ଆମର କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜଣାବେ।